Hey guys, welcome to my channel Mama's Kitchen. And ଆଜି ଆମେ ଚାଉଲ୍ ଚୁନା କେନ୍ତା କରି ବନାସନ୍ ହେଟା ଶିଖ୍ମା। So let's start the ଚାଉଲ୍ ଚୁନା। ତ ଚାଉଲ୍ ଚୁନା ବନାବାର୍ ଲାଗି ମୁଇଁ ପହେଲା ଅରୁଆ ଚାଉଲ୍‌କେ ପାନି ବୁତରେଇ ଦେଇଛେଁ 3-4 ଘଣ୍ଟା ତକ୍। 3-4 ଘଣ୍ଟା ତକ୍ ଅରୁଆ ଚାଉଲ୍‌କେ ପାନି ବୁତରେଇ ସାରିଲା ପରେ ଇତାର୍ ଦିହେଁ ଯେନ୍ ମଇଲା ଥିସି ହେଟାକେ ଆପଣ ସଫା କରିକି ଧୁଇ ଦଉନ୍। ସଫା କରିକି ଧୁଇ ସାରିଲା ପରେ ତାକେ ଗୁଟେ ଭୁଗା ଥିନ୍ କି ତାକେ ଗୁଟେ ସୁଖା ଜାଗା ଥିନ୍ ଛାନି ଦଉନ୍। ସୁଖା ଜାଗାକେ ଛାନି ସାରିଲା ପରେ ଟିକେ ପାଏନ୍ ନିଜରବାର୍ ଲାଗି 2 ମିନିଟ୍ ତକ୍ ରଖି ଦଉନ୍। ସୋ ମୁଇଁ ଏଟାକେ ଛାନି ଦେସି ଇହାନିକା। ସୋ ଦେଖୁନ୍, ମୁଇଁ ଇହାନିକା ଛାନି ଦେଇଛେଁ ଏଟାକେ ଗୁଟେ ସୁଖା ଖୁରି ଥିନ୍, ଆଉ ଇତାର୍ ପାଏନ୍ ବି ନିଜରି ଯାଇଛେ। ଏବେ ଗ୍ରାଇଣ୍ଡିଙ୍ଗ କରମି। ଇଟା ଆପଣ ଆପଣଙ୍କର କ୍ୱାଲିଟି, ଆପଣ କ୍ୱାଣ୍ଟିଟି ଦେଖିକିରି ନେବେ। ଆପଣଙ୍କୁ ଯେତେ ଚୁନା ଦରକାର, ଆପଣ ସେତେ ଚାଉଲ୍ ନେଇ ପାରବେ। ଇଟା କିଛି ବେଶୀ ହାର୍ଡ କାମ ନାଇଁ ସେ, ବହୁତ ଇଜିଲି ଇଟା ହେଇଯିବା। ସୋ ମୁଇଁ ତାପରେ ଇଟାକେ ଇହାନେ ଗ୍ରାଇଣ୍ଡିଙ୍ଗ କରମି। ତ ମୁଇଁ ଇଟାକେ ଇହାନିକା ଗ୍ରାଇଣ୍ଡରରେ ରଖମି ଆଉ ଇଟାକେ ଗ୍ରାଇଣ୍ଡିଙ୍ଗ କରମି ଇହାନିକା। ଯଦି ଆପଣଙ୍କୁ 4 କପ୍‌ରୁ 5 କପ୍ ଯଦି ଚାଉଲ୍ ଚୁନା ଦରକାର, ତ ଆପଣ 2 କପ୍ ଆପଣ ଚାଉଲ୍ ବୁତରେଇ ପାରବେ, ଇଟା ବେଶୀ ହେଇଯାଏସି। ସୋ ମୁଇଁ ତାକେ ଇହାନିକା ଗ୍ରାଇଣ୍ଡିଙ୍ଗ କରି, ଇଟାକେ ଗ୍ରାଇଣ୍ଡିଙ୍ଗ କଲା ବେଲେ ଆପଣ ପାଏନ୍ ନି ଦେବେ, କାରଣ ଇଟାକେ ଆମକୁ ଶୁଖେଇକି ରଖବାର୍ ଅଛେ। ତ ପାଏନ୍ ଦେଲେ ପାଣିଆ ହେଇଯିବା, ପାଣିଆ ହେଇଗଲେ ଆଉ ରହି ନି ହୁଏ, ମାନେ ରଖି ନି ହୁଏ ଇଟାକେ। ସୋ ମୁଇଁ ତାକେ ଗ୍ରାଇଣ୍ଡିଙ୍ଗ କରସି, ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ମୁଇଁ ଆଉଥରେ ଆପଣଙ୍କୁ ଦେଖାମି। ସୋ ଦେଖୁନ୍, ମୁଇଁ ଇହାନିକା ଏଟାକେ ଗ୍ରାଇଣ୍ଡରରେ ରଖିଛେଁ। ଇହାନେ ଗ୍ରାଇଣ୍ଡିଙ୍ଗ କରିକିରି ଏଟାକେ ପେଷ୍ଟ ବନେଇଦେମି, ଶୁଖଲା ପେଷ୍ଟ ବନାମି। ତାକେ ବିଲକୁଲ ବି ମୁଇଁ ପାଣି ନି ଦେଇ। ଆଉ ଇହାନିକା ମୁଇଁ ତାକେ ଗ୍ରାଇଣ୍ଡିଙ୍ଗ କରମି। ଦେଖୁନ୍, ମୁଇଁ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ, ବଟ୍ ଇଟା ଇହାନିକା ନି ହେବାର୍ ତାଲି, ଏଟାକେ ପୁରା ପାଉଡର ବାଗି ଗ୍ରାଇଣ୍ଡିଙ୍ଗ କରବାକେ ପଡ଼ବା। ତ ମୁଇଁ ତାକେ ଆଉ ଗୁଟେ ଦୁଇଟା, ଆଉ ଥରେ ଦୁଇଥର ଗ୍ରାଇଣ୍ଡିଙ୍ଗ କରିଦେସି ଏଟାକେ, ତାପରେ ମୁଇଁ ଆପଣଙ୍କୁ ଦେଖାମି। ଦେଖୁନ୍, ଏଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଲି, ଆମର୍ ଏଟା ପୁରା ପାଉଡର ବାଗି ଗୁଣ୍ଡ ହେଇଗଲାନ। ଏଟାକେ ଇହାନିକା କେଲାବାର୍‌କେ ପଡ଼ବା, ଗୁଟେ ଗ୍ରାଇଣ୍ଡର ବାହାରକେ ଗୁଟେ ସୁଖା ଜାଗାରେ ରଖବାର୍ ଲାଗି ପଡ଼ବା। ତ ମୁଇଁ କେନ୍ତା କରିଛେଁ, ଗୁଟେ କୁଲାରେ, ଗୁଟେ କୁଲା ଦେଖୁନ୍ ଆପଣ, ଗୁଟେ କୁଲାରେ ମୁଇଁ ଗୁଟେ ପେପର ଏନ୍ତା ପକେଇଛେଁ, ଆପଣ ଦେଖୁନ୍। ତାପରେ ଏଇଟା ନର୍ମାଲ ଅଟା କେଲା, ଯେନ୍ତା ଅଟା କେଲା, ନର୍ମାଲ ଅଟା କେଲା, ଏଇଟା ନର୍ମାଲ ଅଟା କେଲା। ମୁଇଁ ଇହାନିକା ଏଟାକେ କେଲାମି ଚୁନାକେ। ତ ମୁଇଁ ତାକେ କେଲଉଛେଁ, ଦେଖଉଛେଁ ଆପଣଙ୍କୁ କେଲେଇକିରି। ଦେଖୁନ୍, ମୁଇଁ ଏଇଟା କରିଦେଇଛେଁ, ଆଉ ମୁଇଁ ଇହାନିକା ଏଇଟା କେଲାମି। ଆଉ ମୋରଟା ଟିକେ ଚାଉଲ୍ ଟିକେ ବେଶୀ ପାଣି ନି ଯାଇଥି ଚାଉଲ୍ ନୁ, ହେଥିର୍ ଲାଗି ମୋରଟା ଟିକେ ମୁଡ଼ା ମୁଡ଼ା ହେଇଗଲା। ଆଉ ଆପଣ ଯଦି ଯେତେବେଲେ ବି ଚୁନା ବନଉଛନ୍, ହେତେବେଲେ ଚାଉଲ୍ ନୁ ଭଲସେ ପାନି ଯାଇ ସାରିଲା ପରେ ହିଁ ଚୁନା ବନଉନ୍, ଯେନ୍ତା ଚୁନା ମୁଡ଼ା ମୁଡ଼ା ନି ହେବା। ବଟ୍ ଏଇଟା କିଛି ନାଇଁ, ଏଇଟା ଖରା ଥିନ୍ ଶୁଖେଇ ଦେଲେ ଏଇଟା ସବୁ ଠିକ୍ ହେଇଯିବା। ତ ମୁଇଁ ଆପଣଙ୍କୁ କେଲେଇକିରି ଦେଖୁଛେଁ। ଦେଖୁନ୍, ତଲେ କେନ୍ତା କେନ୍ତା ଚୁନା ଝଡୁଛେ। ସେ ଚାଉଲ୍ ଚୁନା ଟିକେ ଭଲସେ ନି ଶୁଖିଥି ଚାଉଲ୍ ବନାଲା ବେଲକେ, ତ ଲଟକି ଯାଉଥିଲା ବେଲେ ମୁଇଁ ହେଟାକେ ଆଉ ଟିକେ ଡ୍ରାଏ କରିଦେଲି ଭୁଗା ଥିନ୍ କାଢ଼ିକିରି। ତାପରେ ଆଉ ଥରେ ଗ୍ରାଇଣ୍ଡିଙ୍ଗ କଲି ଯେ ଭଲ୍ ହେଇଛେ। ଇହାନିକା ମୁଇଁ ଆପଣଙ୍କୁ ଦେଖଉଛେଁ। ସୋ ମୋର୍ ମା ଦେଖିଲେ ଗୁଗାବେ ଇହାନିକା, ଉଦା ଚାଉଲ୍‌କେ କେଁ ବାଟୁଥିଲୁ ବୋଲି। ବଟ୍ ମମିକେ କହିଦେମି କି ମୁଇଁ ଚାଉଲ୍ ଚୁନା ବନାବା, ଟିକେ ଭିଡ଼ିଓ ବନାବାର ବ୍ୟସ୍ତ ଥିଲି। ତ ଆପଣ ଦେଖୁନ୍, ଏନ୍ତା ନାଇଁ ଏଟାକେ କେଲେଇ ଦେବେ ଇହାନିକା। ଏଇଟା ତ ନର୍ମାଲ ପ୍ରୋସେସ୍, ଯେନ୍ତା ଆମେ ଅଟା ଚିଟକିଲା ବେଲେ ଅଟା କେଲାସୁଁ ହେନ୍ତା କେଲେଇ ଦେବେ। ଯଦି ଆପଣଙ୍କର୍ କୁଲା ନେନ, ତ ଆପଣ ଗୁଟେ ଷ୍ଟିଲ୍ ପ୍ଲେଟ୍‌ରେ ବି ରଖିପାରବେ ଚୁନାକେ। କୁଲା ରଖଲେ ଟିକେ ଭଲସେ ଶୁଖବାର୍ ଲାଗି, କାରଣ ବେଶୀ ଗରମ ନି ହୁଏ କୁଲା। ଆଉ ପେପର୍ ପକେଇଦେଲେ କାଣା ହେସି କି ଏଥିରେ ଯେନ୍ ଏକ୍ସଟ୍ରା ଯେନ୍ ମଏଶ୍ଚର ଅଛେ, ହେଟା ଅବଜର୍ଭ ହେଇଯିବା ପେପର୍ ଥିନ୍। ସୋ ବେଶୀ ଥିକ୍ ନି ହୁଏ, ଆଉ ଏଇଟା ଷ୍ଟୋର୍ କରିକି ରଖାଯାଇ ପାରସି ବେଶୀ ଦିନ ତକ୍ ଚୁନା ଶୁଖିଗଲେ। ହେଥିର୍ ଲାଗି ପେପର୍ ହିଁ ପକାବାର୍ ଦରକାର ଚୁନା ଇଏ ଶୁଖାଲା ବେଲକେ। ଆଉ ଏଟାକେ ଆମେ ଷ୍ଟୋର୍ କରିକି ରଖବାର୍ ଅଛେ ଚୁନାକେ, ହେଥିର୍ ଲାଗି ପେପର୍ ପକେଇଛେଁ ମୁଇଁ। ତ ଇହାନିକା ରେଡ଼ି ହେଇଗଲା ଆମର୍ ଚୁନା। ଆପଣ ଦେଖିପାରୁଥିବେ କେତେ ସୁନ୍ଦର ପାଉଡର, ପୁରା ସଫ୍ଟ ପାଉଡର ବାଗିର ହେଇଛେ। ଏଟାକେ ଆମେ ଶୁଖେଇ ଦେମା ଖରା ଥିନ୍। ଆପଣ ଚାହିଁଲେ ଖରା ଥିନ୍ ଶୁଖେଇ ପାରବେ, ବଟ୍ ଏଟାର୍ ଲାଗି ଖରା କିଛି ଦରକାର ନି ହେନ। ତ ଆପଣ ଫ୍ୟାନ୍ ତଲେ ବି ଶୁଖେଇ ପାରବେ। ଗୁଟେ ରାତି ଫ୍ୟାନ୍ ତଲେ ରଖିଦେଲେ ପୁରା ସେଟା ଡ୍ରାଏ ହେଇଯିବା। ତାପରେ ଏଟାକେ ଆପଣ ଡବା ଥିନ୍, ଗୁଟେ ଏୟାର ଟାଇଟ୍ ଡବା ଥିନ୍ ଭରିକିରି ତାକେ ଆପଣ ରଖିପାରବେ, ଯେନ୍ତା ଆମେ ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ରଖସୁଁ, ହେନ୍ତା ରଖିପାରବେ। ଆଉ ଯେତେବେଲେ ବି ଆପଣ ରାନ୍ଧବେ, ସେତେବେଲେ ବହୁତ ଇଜିଲି ଏଟାକେ ବାହାର କରିକିରି ୟୁଜ୍ କରିକିରି ରାନ୍ଧି ପାରବେ। ସୋ, ଆଉ ଚାଉଲ୍ ଚୁନାରେ ବହୁତ ସାରା ଆଇଟମ୍ ହେଇପାରବା। ସେ ନେକ୍ସଟ ଭିଡ଼ିଓରେ ମୁଇଁ ଚାଉଲ୍ ଚୁନାରୁ କାଁ କାଣା ଆଇଟମ୍ ହେଇପାରବା, କେନ୍ତା କେନ୍ତା ବନାମା, ସେ ସବୁ ଭିଡ଼ିଓ ବନାମି। ସୋ, ଆଜିର୍ ଲାଗି ଏତ୍କି ରହୁଛେଁ। Please. ମୋ ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ କମେଣ୍ଟରେ କହୁନ୍ କି ଆଜିର ଭିଡ଼ିଓ କେନ୍ତା ଲାଗଲା। ବାଏ ବାଏ, ଜୟ ମା ସମଲେଇ।